ଗଲା 24 ବର୍ଷ ହେଲା ଗୁଟେ ସରକାର ଥିଲା, ଆଉ ଲୋକେ ପରିବର୍ତ୍ତନ ଚାହିଁଲେ ଆଉ ପରିବର୍ତ୍ତନ ହେଲା। ଏବେ ଅଛେ ବିଜେପି ସରକାର। ସରକାର ତ ପରିବର୍ତ୍ତନ ହେଲା, ଲେକିନ୍ ସମସ୍ୟାର ସମାଧାନ ହେଇସାରଲା କେଁ? ସମସ୍ୟାର ସମାଧାନ ଏବେ ବି ଲାଗି ରହିଛେ। ମୁଇଁ ବାରମ୍ବାର କହି ଆସିଛେଁ କି ଯେତେବେଲେ ତକ୍ ଆପଣମାନଙ୍କର ଆବାଜ ନାଇଁ ଉଠବା, ତେବେ ତକ୍ ସମସ୍ୟାର ସମାଧାନ ନାଇଁ ହୁଏ। ସେ ଭିତରେ ଗୋଟେ ମୁଖ୍ୟ ହେଲା ଦାଦନ ସମସ୍ୟା, ଯେନ୍ଟାକି ଲୋକେ ମୁଡ଼୍ ବିକି କରି ଯାଉଛନ୍, ମୁଡ଼୍ ବିକି କରି ଆସୁଛନ୍। ମୁଡ଼୍ ବିକି କରି ଯିବା ମତଲବ ହେଲା 50-60 ହଜାର ଟଙ୍କା ପାଉଛନ୍, ଆଉ ଯାଉଛନ୍, ଆଉ ଯେନ୍ ପ୍ରକାର ନିର୍ଯାତନା ମାନେ ହଉଛେ ଗୁଟେ ଗୁଟେ ଜାଗାରେ, ସେଟା ତ ଆପଣମାନେ ନ୍ୟୁଜ୍ ମାଧ୍ୟମରେ, ଗଣମାଧ୍ୟମ ମାଧ୍ୟମରେ ଆପଣମାନେ ଦେଖୁଥିବେ। ଗୋଟେ ଥର କି ଦୁଇଥର ନୁହେଁ, ସେ ବାରମ୍ବାର ଦେଖୁଥିବେ। ଏବେ କିଛି ଦିନ ତଲର କଥା ଦେଖୁନ୍, ପାଟନାଗଡ଼ ଗୋଟେ ବିକଲାଙ୍ଗ ଗୁଟେକେ ନେଇକିନା ବିକି ଦେଇଥିଲେ। ଗୋଟେ ନ୍ୟୁଜ୍ ଭାଇରାଲ ବି ହେଇଥିଲା, ଆପଣମାନେ ଜାଣିଛନ୍ କି ଜାନିଛନ୍, ଆପଣମାନେ ଦେଖିପାରୁଥିବେ ଗଣମାଧ୍ୟମରେ। ବାକି ଏନ୍ତା ଏକା ନିର୍ଯାତନା ମାନେ ବାରମ୍ବାର ଆସୁଛେ। ମେନ୍ ରହେଲା ସର୍ଦ୍ଦାର ମାନେ, ଯେନ୍ ମାନେ କି ନୂଆଖାଇ ଟାଇମ୍, ଦଶହରା ଟାଇମ୍ 2000, 3000 ଦେଇକିନା ଲାଲଚ ଦେଖଉଛନ୍, ଆଉ ଦଶହରା ପରେ ପରେ ସବକେ 50-60 ହଜାର ଟଙ୍କା ମୁଡ଼୍ ପିଛା ଦେଇକରି ପଠେଇ ଦଉଛନ୍ ଓଡ଼ିଶା ବାହାରକେ। ସରକାର ଇ ଉପରେ କିଛି କରି ନାଇଁ ପାରେ, କାଏଁ ଯେ କି ଦାଦନ ସମସ୍ୟା ଗୋଟେ ଇନକମ୍ ଅଫ୍ ସୋର୍ସ ବନି ସାରଲା ନା। ଆଉ ଇନକମ୍ ଅଫ୍ ସୋର୍ସ ଯେତ୍କି ବେଲେ ବନି ସାରଲା ନା, ତ ଗୋଟେ ଗରିବ ଫ୍ୟାମିଲି, ପଥରିଆ ଫ୍ୟାମିଲି, ଯେନ୍ଟା କି ଇଟ୍ ପିଟୁ ମାନକେ ପଥରିଆ ବୋଲସନ୍, ସେମାନେ ଯିବେ ହିଁ ଯିବେ। କାଏଁ ଯେ କି କେହେନି ବି ବ୍ୟାଙ୍କରେ ସେମାନକେ ଲୋନ୍ ଫୋନ୍ର ସୁବିଧା ନାଇଁ ହେଇପାରେ। କାଏଁ ଯେ କି ଲାଖେ 1.5 ଲାଖ ଟଙ୍କା ଯଦି ଲୋନ୍ ଫୋନ୍ କରସୁଁ ବେଲେ ବି ବ୍ୟାଙ୍କ ବାଲେ ନାଇଁ ଦିଅନ୍। ଦୁନିଆ ଭର ଇଟା ସେଟା ହେଟା ସେଟା କରବେ ଆଉ ତାକର୍ ଲୋନ୍ ପାସ୍ ଏକା ନାଇଁ ହୁଏ। ଗୋଟେ ସର୍ଦ୍ଦାରକେ କହେଲେ ସେ ରାତି 12-1 ବଜେ କହେଲେ ବି ଠନାଠନ୍ ପଇସା ଗନି ଦେବା ଲାଖେ। କାଏଁ ଯେ କି ସେମାନକେ ପଶ୍ଚିମ ଓଡ଼ିଶାର ଲୋକ୍ ଦରକାର ଅଛେ, ପଶ୍ଚିମ ଓଡ଼ିଶାର ଲୋକର୍ ହାତେ ଇଟ୍ ଠରୁଛେ, ଯେନ୍ଟା କି ଦୁନିଆ ଭର ମସିନ୍ ଆସି ସାରଲା ନା, ମସିନ୍ ବି ନାଇଁ କାମ ଦେବାର୍। ସରକାର ତ ଏତ୍କି ଅନୁରୋଧ ଅଛେ ସରକାରକେ କି ଆମର୍ ଲୋକ୍ ଯେନ୍ତା ବାହାରକେ ଯାଉଛେ ଆଉ ବାହାରୁ ଯେନ୍ତା ଆସି ପାରବା ଠିକ୍ ଟାଇମ୍ରେ, ଇ ଉପରେ ଟିକେ ନିର୍ଯାତନା ଯେନ୍ତା ଯେତ୍କି ଜାଗାରେ ନିର୍ଯାତନା ମାନେ ହଉଛେ, ଇଟା ଯେତ୍କି ବେଲେ ବନ୍ଦ ହେଇଯିବା, ତ ଆମର୍ ଲୋକ୍ ଆରାମସେ ଯାଇପାରବା, ଆରାମସେ ଫିରି ପାରବା ଟାଇମ୍କେ ଟାଇମ୍। କେନ୍ ଗୋଟେ ମରିଗଲା, କେନ୍ ଗୋଟେ କାଁ ହେଲା, ତ ସେ ଚାହିଁକରି ବି ଏବେ ଆସି ନି ପାରବାର୍। ଆଉ ସରକାର ଯଦି ଟିକେ ଧ୍ୟାନ ଦେବେ, ତ ଇ ସମସ୍ୟାରେ ଟିକେ ଅଛେ ବି ସମାଧାନ ହେଇପାରବା। ଲୋକ୍ ତ ଯିବାଟା ଯିବେ ଏକା, ବାକି ସରକାରକେ ବି ଟିକେ ଧ୍ୟାନ ଦେବାର୍ ପଡ଼ବା। ଆପଣମାନେ ଦେଖୁଛନ୍ ମୋର୍ ସ୍ୱାଭିମାନ। ଆପଣମାନେ ଆମର୍ କମେଣ୍ଟ ସେକ୍ସନରେ ଜରୁର ଜଣାବେ କି ଇ ସମସ୍ୟାର ସମାଧାନ କେନ୍ତା ହେବା।